ନୂଆ ବରଷ୍ନେ ସମସ୍ତେ ପିକନିକ୍ କରବାରଟା କମନ୍ ହେଇଗଲାନ। MBK CRP ମାନେ ବି ପିକନିକ୍ କରିଥିଲେ। ଆସୁନ୍, ସେ ପିକନିକ୍ କେନ୍ତା କଲୁ ଯେ ଜାନ୍ମା। ହାଇ ଏଭ୍ରିୱାନ୍, ସମସ୍ତଙ୍କୁ ନୂଆ ବର୍ଷ ଅଭିନନ୍ଦନ। ଝାରସୁଗୁଡ଼ା ଜିଲ୍ଲା କୋଲାବିରା ବ୍ଲକ ଅମନାପାଲି ବୋଲି ଗୁଟେ ଗାଁ ଅଛି। ସେ ଗାଁ ପାଖେ ଗୁଟେ ଶିବ ମନ୍ଦିର ଅଛି। ଛୁଟି ଦିନ ଗୁଟେନେ ସେ ମନ୍ଦିର କୋଲାବିରା ବ୍ଲକର ଯେତେ MBK CRP ସବୁ ଏକତ୍ରିତ ହୋଇଥିଲେ, ଗେଟ୍ ଟୁଗେଦର ଟାଇପ୍‌ର। ସମସ୍ତେ ବଢ଼ିଆ ବଢ଼ିଆ ଶାଢ଼ୀ ପିନ୍ଧିକିରି ଆସିଥିଲେ। ସମସ୍ତେ ସମସ୍ତଙ୍କର ସାଙ୍ଗେ ଭାବର ଆଦାନ ପ୍ରଦାନ କରୁଥିଲେ। ଘରର ଯେତେ ବି ଟେନସନ୍ ଥାଉ ବା ଅଫିସର ଯେତେ ବି ଟେନସନ୍ ଥାଉ, ଦିନକର ଲାଗି ସମସ୍ତେ ଭୁଲି ଯାଇଥିଲେ। ମନ୍ଦିରକେ ଯାଇକିରି ଦର୍ଶନ କରୁଥିଲେ। କିଏ ଫଟୋ ଉଠାବାରେ ବ୍ୟସ୍ତ ଥିଲା ତ କିଏ ବଢ଼ିଆ ବଢ଼ିଆ, ବହୁତ ବଢ଼ିଆ ଲାଗୁଥିଲା। ପହ୍ଲା ବେଲର ଦିନ ୟାଦ୍ ଆସୁଥିଲା। ଘରେ ଗୃହିଣୀ ହେଇକିରି ଦିନ କଟି ଯାଉଥିଲା। ଘରର ରନ୍ଧା ବଢ଼ା, ଘରର କାମ, ଶାଶୁ ଶ୍ୱଶୁରର ଯଞ୍ଜଣା, ସ୍ୱାମୀଙ୍କର ହିଚକିଚା, ଇ ସବୁ କିଛି ନି ଥାଇ। OLM ଆସଲା ଦିନ ଠାନୁ ଆମେ ଆମର୍ ନିଜର୍ ଗୋଡ଼େ ନିଜେ ଠିଆ ହେଇଯାଇଛୁଁ, ଦୁଇ ପଇସା ବି ରୋଜଗାର କରୁଛୁଁ। ଆଉ କହେବାର୍‌କେ ଗଲେ ଆମକେ ଆଉ କାହାର୍ ଉପରେ ନିର୍ଭର କରବାର୍‌କେ ନାଇଁ ପଡ଼ବାର୍। ଆମେ ପିକନିକ୍ ଯାଇକିରି ମଜା ମଜଲିସ୍ ବି କରିପାରୁଛୁଁ। ଇଟା ଶୁନିକରି ଦୀପାଲି ନାନୀ ପିକନିକ୍‌କେ ପହଞ୍ଚିଥିଲେ। ସମସ୍ତେ ବହୁତ ଆନନ୍ଦିତ ହେଇଥିଲେ, ଖୁସ୍ ହେଇଯାଇଥିଲେ ଯେ ଆମେ କେନ୍ତା ଆମର୍ କାମ୍ ମାନ ଆଗକେ ନେଇ ପାରମା, କାଣା କାଣା କଲେ ଆଗକେ ନେମା, କେନ୍ତା କରି ଆମେ ଆହୁରୁ ଆଗାମୀ ଦିନେ ଭଲ୍ ଭଲ୍ କାମ୍ କର୍ମା ଆଉ ନିଜର୍ ନିଜକେ କେନ୍ତା କରି ପରିଚୟ ପାଇପାରମା ଆଗକେ, ସେ ବିଷୟନେ ସବୁ ବନେଇଥିଲେ, କହିଥିଲେ। ଭିଡ଼ିଓଟା କେନ୍ତା ଲାଗଲା? ଭଲ୍ ଲାଗୁଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଜୟ ଜଗନ୍ନାଥ।